କୃଷ୍ଣଙ୍କର ଦଶ ଅବତାର ଟିକେ ବୁଝାମା। ବୁଝା। କୃଷ୍ଣଙ୍କର ଦଶ ଅବତାର ଟିକେ ବୁଝାମା। ହଁ। ମାମୁଁ ବଏଲା, ଦୂତୀ ତ ମାମୁଁ ବଏଲା। ଆରେ ବେଲା କୃଷ୍ଣ କାଏଁ ଯେ ମାମୁଁ ନାଇଁ ବୋଲିକି ତାହାକେ ସଖା ବଏଲା। ଆଘ ବି ଯେନ୍ କଥା ପତ୍ର ହେଟା ବି ରାଇଟ। ବାବୁରେ ମୋର ମାର ପ୍ରଶ୍ନଟେ କହେମା। ହଁ। ଏ ପିଲା, ଆରେ ଶୁଣ ଶୁଣ ସାଧୁ ଜନ ଦେଇ କରି ମନ। ମୁଇଁ ଯାହା ଜାଣିଥିବି ମାଗୋ କହିବି ବହନ। ଏ ଶୁଣ ଶୁଣ ସାଧୁ ଜନ, ଆଜ୍ଞା ଦେଇ କରି ମନ। ବାବୁରେ, ଯେହେତୁ ମୋର ମା ଠିକ ପ୍ରଶ୍ନ କରିଛେ, ହଁ। କାଁ ହେଲା ଯେ? କାଁ ହେଲା ଯେ? ମୋର ମା ନିଶ୍ଚୟ ଗୁଟେ ଶିକ୍ଷିତ, ନିଶ୍ଚୟ ଗୁଟେ ଜ୍ଞାନୀ, ନିଶ୍ଚୟ ଗୁଟେ ଭଦ୍ର ବ୍ୟକ୍ତି ମା ହେଇଥିବେ। ଆଚ୍ଛା, ଆଚ୍ଛା, ଆଚ୍ଛା। ନା ହେଲେ ପ୍ରଶ୍ନ ନାଇଁ କରନ୍। ତ ସେଥିଲାଗି କାଣା ହେଇଛେ ଦେଖ, ଏ ଭାଇ, ଆରେ ଯେତେବେଲେ ସମୁଦ୍ର ଯେ ମନ୍ଥନ ହୋଇଲା, ସେତେବେଲେ ଅନେକ ଦ୍ରବ୍ୟ ବାହାରିଥିଲା। ଯେତେବେଲେ ଗୋ ଏ ପିଲା, ଯେତେବେଲେ ସମୁଦ୍ର ମନ୍ଥନ ହେଲା, ହୀରା, ମଣି, ମାଣିକ୍ୟ ଇତ୍ୟାଦି ଇତ୍ୟାଦି ଜନ୍ମ ହେଲେ। ମା ଗୋ, ଏ କଥା ଟିକେ ଶୁନ, ଯେହେତୁ ମୋର ମା ପଚରେଇଛେ। ଯେତେବେଲେ ସମୁଦ୍ର ମନ୍ଥନ ହେଲା, ଆଚ୍ଛା, ଆଚ୍ଛା, ଆଚ୍ଛା। ହୀରା, ମୋତି, ମାଣିକ୍ୟ ଇତ୍ୟାଦି ଜିନିଷ ବାହାରିଥିଲା। ହେଇଥିଲେ। ଆଉ ସେହି ସମୁଦ୍ରରୁ ଲକ୍ଷ୍ମୀ ବି ଜାତ ହେଲେ। ଆଚ୍ଛା, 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 ଆଚ୍ଛା। ଯେତେବେଲେ ଲକ୍ଷ୍ମୀ ଜାତ ହେଲେ, ଜାତ ହେଲେ। ଆରେ ଜହ୍ନ ମାମୁଁ ବି ସେନୁ ଜନ୍ମ ହେଇଛନ୍। ସେନୁ ଯେହେତୁ ଜନ୍ମ ହେଇଛନ୍, ହେଇଛନ୍। ଲକ୍ଷ୍ମୀଙ୍କର ଭାଇ ହେଲେ ଜହ୍ନ ମାମୁଁ। ତ ବିଷ୍ଣୁ ରୂପରେ ମୁଇଁ ଲକ୍ଷ୍ମୀକେ ବିହା ହେଇଛେ। ହଁ। ତୁଇ ସେ ମାମୁଁ, ଲକ୍ଷ୍ମୀଙ୍କର ଭାଇ ହେଲ ତୁମେ। ମୁଇଁ। ହଁ, ତୁମେ ସେ ମାମୁଁ, ତୁମେ ସେ ଜହ୍ନ ମାମୁଁ। ତ ସେଥିଲାଗି ମା ଗୋ, ଆର୍ ସେଥିଲାଗି ମୁଇଁ ମା ଗୋ ମା କହୁଛେଁ ଶୁଣ। ସେଥିଲାଗି ପିଲା, ଯେହେତୁ ଲକ୍ଷ୍ମୀଙ୍କର ଭାଇ ହେଲେ ଜହ୍ନ ମାମୁଁ, ଆଚ୍ଛା, ଆଚ୍ଛା, ଆଚ୍ଛା। ତ ମୁଇଁ ତମକୁ ଶଳା ନାଇଁ ବଲେ, ସେଥିଲାଗି ସଖା ବଲସି। ବେଶ ରେ। ତ ସେଥିଲାଗି ମା କୃଷ୍ଣ କେଭେ ଶଳା ନାଇଁ ବଲେ କିମ୍ବା ମାମୁଁ ନାଇଁ ବଲେ, ଇଏ ମୋର୍ ସଖା ବୋଲିକରି। ଏଇଟା ଅର୍ଜୁନ, ମୁଁ ଅର୍ଜୁନ, ତୁ କୃଷ୍ଣ। ଆଜ୍ଞା, ମୁଇଁ ଯାହା ଜାଣିଥିଲି ମା, ଆପଣଙ୍କର କଥା କହିଛେ। ତ ବାବୁରେ, ହଁ। ଏ ପିଲା, କୃଷ୍ଣଙ୍କର ଦଶ ଅବତାର ଟିକେ ବୁଝାମା। ବୁଝା। କୃଷ୍ଣଙ୍କର ଦଶ ଅବତାର ଟିକେ ବୁଝାମା। ହଁ। ମୁଇଁ ତ ଭକତ ହିତ ମାୟା ଜଗତ ମୁଇଁ ହେଲି କେତେ ଅବତାର। ହେ କୃଷ୍ଣ ହେଲେ ଦଶ ଅବତାର, ଭଗବାନ ହେଲେ କେତେ ଅବତାର। ବୁଝ ଧେନୁ ପାଞ୍ଚ ବଛା, ଗୋମେ କ୍ଷୀର ଲୋଭେ ହୋ, ସେହିପରି ଭାବ ମୋର। ଏ ପିଲା, ଆରେ ବୁଝ ଧେନୁ ପାଞ୍ଚ ବଛା, ଆରେ ଗୋମେ କ୍ଷୀର ଲୋଭେ ଗୋ, ସେହିପରି ଭାବ ମୋର। କୃଷ୍ଣଙ୍କର ତ ବହୁତ ରୂପ, ବହୁତ ରୂପ ମଧ୍ୟରେ ତାଙ୍କ ଦଶ ଅବତାର ଟିକେ ବୁଝାମ। ଯାହା ଜାଣିଥିମା ଆଜ୍ଞା। ଆରେ ମୁଇଁ ତ ଭକତ ହିତ ମାୟା ଜଗତ ମୁଇଁ ହେଲି କେତେ ଅବତାର। ମୁଇଁ ତ ହେଲି ଦଶ ଅବତାର। ମୁଇଁ ତ ହେଲି କେତେ ଅବତାର। ବୁଝ ଧେନୁ ପାଞ୍ଚ ବଛା, ଗୋମେ କ୍ଷୀର ଲୋଭେ ଗୋ, ସେହିପରି ଭାବ ମୋର। ଆଉର କାଣା ହେଇଛେ ଦେଖ। ହଁ, ହଁ। ଏ ପିଲା। ଆରେ ମୀନ ରୂପେ ମୁଇଁ ବେଦ ଉଦ୍ଧାରିଲି, କଚ୍ଛପେ ବହିନି ମେରୁ। ମୁଇଁ ତ କଚ୍ଛପେ ବହିନି ମେରୁ। ବରାହ ରୂପରେ ଧରିତ୍ରୀ ଧରିଲି ରାକ୍ଷସଙ୍କ କବଳରୁ। ବରାହ ରୂପରେ ଧରିତ୍ରୀ ଧରିଲି ରାକ୍ଷସଙ୍କ କବଳରୁ। ବାଃ! ସମ୍ବଲପୁରୀରେ ତ? ସିଓର? ସିଓର ଗାଇମି? ହଁ। ଆରେ କାଁ ହେଲା ଯେ ଗାଇମି? ଆର୍ ମୁଇଁ ହଉଛେଁ ସମ୍ବଲପୁରୀ କୁଶଲ ମାଟିର ଛୁଆ। ମାଟିର ଛୁଆ। ହେଲେ ସମ୍ବଲପୁରୀକେ ଯେ ନଫରତ କରସି, ହଁ। ମରିଗଲା ସାଙ୍ଗେ ସରି। ହେଲେ ଯାହା ତ ଦଶ ଅବସ୍ଥା ଟିକେ ଯେହେତୁ ବୁଝେଇଛୁଁ, ଟିକେ ମୁଇଁ ବୁଝେଇ ସାରିଲା ପରେ ମୋର ଭାଇକେ ଗାଇଦେମି। ତ ବାବୁରେ, କାଁ ହେଲା ଯେ ମୁଇଁ ପୃଥିବୀକେ ବରାହ ରୂପ ନେଲି? କାଁ ହେଲା ଯେ? ଆର୍ ରକ୍ଷା କରିଛେଁ। ହଁ, ହଁ। ଏ ପିଲା, ହଁ। ଯେତେବେଲେ ଇ ପୃଥିବୀକେ ରାକ୍ଷସମାନେ ନେଇକରି ସମୁଦ୍ରରେ ଝମ୍ପେଇ ଦଉଥିଲେ, ବେଶ, ବେଶ। ମୁଇଁ ସେନେ ବରାହ ରୂପ ଧରି, ହଁ। ଏଇ ପୃଥିବୀକେ ରକ୍ଷା କରିଛେଁ। ବେଶ, ବେଶ। ଆର୍ କାଁ କରିଛେଁ? ଆରେ ନୃସିଂହ ରୂପରେ ମୁଇଁ ହିରଣ୍ୟକେ ଚିରି, ତାର ବୁକୁକେ ମୁଇଁ ଫାଡ଼ି, ତାର ଛାତିକେ ମୁଇଁ ଚିରି। ନୃସିଂହ ରୂପରେ ମୁଇଁ ହିରଣ୍ୟକେ ଚିରି, ତାର ବୁକୁକେ ମୁଇଁ ଫାଡ଼ି, ତାର ଛାତି। ରେ ପିଲା, ଆରେ ମୋର କଥା ବୁଝି ପାରୁଛୁ କି ନି ବୋ? ପଇସା ବେଟ। ପଇସା ବେଟ ବୁଆ। ଏ ପିଲା, ଆରେ କାଁ ହେଲା ଯେ ମୁଇଁ ନୃସିଂହ ରୂପରେ ମୁଇଁ ହିରଣ୍ୟକେ ମାରିଥିଲି? ହିରଣ୍ୟ ହେଲା ଶିବ ଭକ୍ତି, ପ୍ରହ୍ଲାଦ ହେଲେ ରାମ ଭକ୍ତି। ଦି ବାପ ଯୁଦ୍ଧ କରୁଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ମୋର ଶ୍ରେଷ୍ଠ ଭକ୍ତକେ ପ୍ରହ୍ଲାଦକେ ମାରି ଦଉଥିଲା। ହଁ। ମୁଇଁ ଉଦ୍ଧାର କରିଥିଲି। ମୁଇଁ ତ ଭକ୍ତଙ୍କୁ କଲି ଉଦ୍ଧାର। ନାମ ପ୍ରହ୍ଲାଦ ଅଟେ ତାର। ବୁଝ ଧେନୁ ପାଛେ ବଛା, ଗୋମେଖିର ଲୋଭେ ଗୋ ସେହିପରି ଭାବ ମୋର। ଆର୍ କାଁ ହେଇଛେ? ଏ ପିଲା, ଦେଖୁଛୁ ତ ମୋର ମା ମାନେ ଶାନ୍ତି ଶୃଙ୍ଖଳାରେ ଡଁରେ ଦେଖୁଛନ୍। ଆର୍ ମୋର ମା ଗୁଟେ କହିଥିଲା ମତେ, ଯେ ଭୀମର ଗୀତରେ ଗାଇବ ବୋଲିକରି। ଆଚ୍ଛା, ଆଚ୍ଛା, ଆଚ୍ଛା। ମତେ ମଣ୍ଡପ ଗୁଡିକେ ଡାକି କରି ମୋର ମା କହିଥିଲେ, "ଶେଷଦେବ ଆଜ୍ଞା, ତମେ ଗୁଟେ ଜୟ ଭୀମ ଗୀତରେ ଗାଇବ।" ହଁ, ପିନ୍ ଗୁଟେ ଦଉଛେ ମା। ଢୁଲିଆ ଆଜ୍ଞା, ହେଟା ଢୁଲିଆ ବାହାରିଛେ ବୋଲେ ସମସ୍ତେ କହେସନ୍। ଢୁଲିଆ ବାହାରିଲା ନ ବୋଲସନ୍ କିନି। ହେଥିଲାଗି ସେ ନାଇଁ କହେ ମା। ହଁ, ଠିକ୍ କହୁଛ। ତ ବାବୁରେ, ଆଉ କାଣା ହେଇଛେ? ହଁ। ଦେବୀକେ ପୂଜା କରସନ୍, ଲିସାରେ କେନ୍ ଦେବୀକେ ପୂଜା କରସନ୍, ଆଜ୍ଞା ତ। ହଁ। ତତେ ନ ରିସ୍ ମୋର ବଡ଼ ମା। ମା ହେ ପିଲା ସବୁ କହେବୁ। ଲିସାନ, ତାସା, ଟିମକିଡ଼ି, ମୁହୁକୁରି ଖାଲି ସବୁ। ବାବୁରେ, ଆର୍ କାଁ ହେଇଛେ ଦେଖ। ଆରେ ମୋର ମା ଦୁଇଟା ଆସିକରି କୃଷ୍ଣଙ୍କୁ ମାନେ ମୁଗ୍ଧ ହେଇକରି ପ୍ରଶ୍ନ କରିଥିଲେ କିମ୍ବା ଭାରତୀ ମୁଦ୍ରା ଦେଇଛନ୍। ମୋର ମା ମାନେ ସବୁବେଲେ ହେନ୍ତା ହସୁଥିବ, ବୋଲ ଆନନ୍ଦେ କୁହା। ହରି ବୋଲ। ମୋର ମାଙ୍କର ଘରେ ଧନର ବର୍ଷା କରୁ, ରାଧା କୃଷ୍ଣ ବୋଲ ଆନନ୍ଦେ କୁହା। ହରି ବୋଲ। ମୋର ମା ମାନଙ୍କ ଲାଖ କାଞ୍ଚକୁ ବଜ୍ରକୁ ରଖିଥିବ, ରାଧା କୃଷ୍ଣ ବୋଲ ଆନନ୍ଦେ କୁହା। ହରି ବୋଲ। ଆର୍ କାଁ ହେଇଛେ ଶୁନ। ମହାମନ୍ତ୍ରୀ, ପାନି ପାଉଚ ଦିଅ। ଆର୍ କାଁ ହେଇଛେ? ହଁ। ଆରେ ବାମନ ରୂପେ ମୁଇଁ ବଲିକେ ଚାପିନି। ମୁଇଁ ପରଶୁରାମେ କ୍ଷତ୍ରି ଶୂନ୍ୟ। ରାମ ଅବତାରେ ରାବଣ ବଧିଲି, ଦ୍ୱାପର ଯୁଗେ ଶ୍ରୀକୃଷ୍ଣ। ରାମ ଅବତାରେ ରାବଣ ବଧିଲି, ଦ୍ୱାପର ଯୁଗେ ଶ୍ରୀକୃଷ୍ଣ। ହେଲେ ଏଇ ଗୀତକେ କିଏ ଲେଖିଛେ? କିଏ ଲେଖିଛେ? ମୋର ପୂଜ୍ୟ ଗୁରୁ ରାମଚନ୍ଦ୍ର ସୁନା, ତାଙ୍କର ପାଦ ତଲେ ମୁଇଁ ଚିରଋଣୀ ନେବି। ହେଲେ ବାବୁରେ, ତ ରାମ ସୁନା କାଁ ବୋଲିଛନ୍? ମୁଇଁ ତ ଉଷାସିବି ମହିଭାର, ରାମ ଶରଣ ପଶେ ପୟର। ବୁଝ ଧେନୁ ପାଛେ ବଛା, ଗୋମେଖିର ଲୋଭେ ଗୋ ସେହିପରି ଭାବ ମୋର। ଆଜି ଢୋଲ ସରୁ